ଫଟୋର ପୋଜ୍ ଦେଲୁ କି ଏଟା? କହୁଛି ବୋଇଲେ କେନ୍ତା ଲାଗେ? যাব? ମାୟା ଫାଲେ ଦେବୁ କେଁ? ହେଁ? ବାକି ଆମେ ମାଂସ ନାଇଁ ଖାବାର୍ ଦେଲୁ। ଖାଇବୁ କେଁ? ଗାଇସ୍, welcome back ମୋର ୟୁଟ୍ୟୁବ୍ ଚ୍ୟାନେଲ୍ ସେ ମା ସମଲି। ଆଉ ସବୁ କେନ୍ତା ଅଛ? ସବୁ ଭଲ୍ ଥିବ। ବହୁତ ଦିନ ପରେ ଫେର୍ ଭିଡ଼ିଓ ଆନଲି। ମୋର୍ ବହୁତ ଜ୍ୟାଦା ଲେଟ୍ ହେସି, ହେନ୍ତା ଭିଡ଼ିଓ ନାଇଁ, ଇଆଡୁ ସିଆଡୁ ଭିଡ଼ିଓ ନାଇଁ ବନେ, ଭଲ୍ ଆଦମୀ ଭାବସେ, ଲେକିନ୍ ମୁଇଁ ଭାବସି କି ଏନ୍ତା ଖେଲା ପିଲାଟା ଫେର୍ ଆନବାର୍ ପଡ଼ବା। ଇତାର ଦାଁତ ଛୁଇଁଛେ ବୋଲେ ଗାଲ୍ କେନ୍ତା ଧରିଛେ। ଆଉ ବେଲେ ହେନ୍ତା ସାଦା ଟେନସନ୍ରେ ଭିଡ଼ିଓ ନି ବନେଇ ପାରତେ। ସତ୍ କହେମି ବେଲେ ଗେମ୍ ଫେମ୍ ବି ଟିକେ ଖେଲିଦେସେ। ଆଉ ବନାମା ହେନ୍ତା ଭିଡ଼ିଓ ବନା ଭାବସି, ବନେଇ ନି ପାରବା ନି କେଁ। ଏଇଟା ତ ଦେଖ, ଇଏ ତମକେ ଦେଖୁ ତ। ତ ହଁ, ମୁଇଁ ଓ ଜାଗାର ତ ଏଇଟା ମୁଇଁ ଘର୍ ଆସିଥିଲି ଆଉ ଫେର୍ ଦୁକାନ ଯାଉଛେ, ମୋବାଇଲରେ ଚାର୍ଜ ନା, ଆମର ସେ ଲାଇଟ୍ ନିନ, କାଁ କରି ବୋଇଲେ ପଦମପୁର କଟିଛେ। ଆଉ 1 ବଜେ ଲାଇନ୍ ଆସବା, 1 ବଜେ କହିଲେ କି ହଁ, 1 ବଜେ ଲାଇନ୍ ଆସବା। ଆଉ ଏବେ ମୁଇଁ ଯାଉଛେ ହେନ ବୋଇଲେ ହେନ ଦୀପା ଏକଲା ଅଛେ, ମୁଇଁ ଯାଉଛେ। ଆଉ ଗୁଟେ କଥା, ଏଇ ଯେ ଆମର୍ ଗାଁରେ ନାଇଁ, ଇଟା ଏଇ ହୋ, ଏଇଟା କହୁଥିଲି। ନେଟୱାର୍କ ଲାଗଲା ହେ ଦୀପ ଇଆଡ଼େ ଦେଖେଇ ଦଉଛେଁ ପରେ। ଇଟା ଆମର୍ ଗୁହାଲ୍ ଏ। ଗୁହାଲ୍ ଆଡ଼ୁ ଯାଉଛେଁ। ଆଉ ଇନ ନେଟୱାର୍କ ତ ଲାଗଲା କହିଥିଲି, ଆଉ ଏୟାରଟେଲ୍ 4G ଲାଗଲା, ଯେନ୍ଟା କି ମୁଇଁ ଜିଓ କରିଛେଁ, ଆଉ ଆଜି ଏୟାରଟେଲ୍ ବଦଲେଇ ଦେଲି ଦୁସରା ମୋବାଇଲ୍, ବୋଲେ ଦୁସରା ସିମ୍ଟେ। ତ ବୋଲେ ଏୟାରଟେଲ୍ ବାଲା ହେଇଥିଲେ କମ୍ପାନୀ। ଇଏ ଦେଖ ପଛଆଡ଼େ। ଏ ଦୁଇଟା ଲାଗିଛେ, ଆଉ ଆମର୍ ବାରିଆଡ଼ୁ ଜ୍ୟାଦା ଦୂର୍ ନାଇଁ ସେ ପାର୍କ ଏ। ପାଖେ ଅଛେ, ଆଉ ଖାତରା ପୁରା, ନେଟ୍ ତ ଖାତରା ହଉଛେ ପୁରା, ଖୁସ୍ ଲାଗଲା। ଆମର୍, ମାନେ ଆମର୍ ଆଖେ ପାଖେ ଆମର୍ ଗାଁରେ ବହୁତ ଦିନ ଲାଗବାର୍ କଥା, ବାକି ଦୁସରା ଗାଁ ମାନେ ଲାଗିଥିଲୁ। ଆଉ ହେନ୍ତା ଭିଡ଼ିଓ ବି ନାଇଁ ଆନି ପାରବାର୍, ଆନମା ଭଲ୍ ଲାଗବା। ତ ଇଟା ଅଫର୍ ଥିଲା କି, ବୋଲେ ଏୟାରଟେଲ୍ରେ ସେ ଅଫର୍ ଥିଲା, ବୋଲେ ଜିଓ ଟୁ ଏୟାରଟେଲ୍ କରବ ବୋଲେ ଜିଓରେ ରିଚାର୍ଜ ନି ଥିଲେ ବି ନା, 199 ରିଚାର୍ଜ ଟିକେ କରିଦଉଛନ୍। ଆଉ 3 ଦିନ ପରେ ଆକ୍ଟିଭ୍ ହେଇଯିବା, ସେଟା ଫେର୍ ପଇସା ନି ନେବାର୍ ବୋଲେ କରିଦଉଁ। ଗୁଟେ ପଡ଼ିଥିଲା ମୋର୍ ପାଖେ, ହେନ୍ତା ଦିଦି ନାଁରେ ଥିଲା, ତ କରିଦେଲୁ। ହେନ୍ତା ହଉ, ଆଉ ଭାତ ଖାଇଲି ନ, ସେଟା ସେ ବାସି ଖାଇଲି ନ, ଏବେ ଯାଇକରି ତତଲା ଖାଇମି। ଆଉ ଇନ ଦୀପା ଅଛେ, ତାର୍ ଦାଁତ ଚିଉଛେ, କହୁଛେ ଭଲ୍ ନି ଲାଗବାର୍ କହୁଥିଲା। ତ ହଁ, ଆଉ ଗୁଟେ କଥା କି ତୁମେ ସର୍ଟ ଭିଡ଼ିଓ ଯାଇକରି ଦେଖଲ ନ କି କହ ତ, ସର୍ଟ ଭିଡ଼ିଓ ଯାଇକରି ଦେଖ, ଆଉ ଦେଖ ଭଲ୍ ଲାଗବା। ହେନ ବଇଛେ ଦୀପା, ଆଉ ମୁଇଁ ତୁମକେ ଦେଖଉଛେ କେନ୍ତା ହେଲା ଦୀପା ଯେ। ମୋବାଇଲ ଲାଗି ମାର୍ ଲାଗୁଛେ ଇଟା। ଦେଖମା ଟିକେ, ମୁହଁ ଟିକେ ଦେଖା, ମୁହଁ ଟିକେ ଦେଖା। ଟିକେ ଖାଲି ଧର, ଧର, ଧର। ଧର ମୋବାଇଲ ଧର। ତ ଇଟା ଲାଗୁଛେ ହୋ। ଆଉ ଦାଁତ କେନ୍ତା ଲାଗୁଛେ କହ? ଦାଁତ କେନ୍ତା ଲାଗୁଛେ? ଚମକୁଛୁ କାଁ ହେଲେ ସେଟା? ମୁଇଁ ଖାଇବି ଜାନ, ଏଥିନ୍ ଚାର୍ଜ ନ, ଏଥିନ୍ ଚାର୍ଜ ନ। ଆଉ ଚାର୍ଜ କରିକି ଚାର୍ଜ ନି ନ, ଭିଡ଼ିଓ ବନାବା। ତ ମୁଇଁ ଯାଉଛେଁ ଭାତ ଖାଇ, ଆଉ ତୁମେ ସବୁ ଦେଖୁଥ ଭିଡ଼ିଓ। ମୁଇଁ ଏନ୍ତା ଯଦି ଆନମି ଡେଲି ଡେଲି ବେଲେ କମେଣ୍ଟ ଗୁଟେ ଗୁଟେ କରତ କି ନି ହୋ, ବନଉଥିବି ନ, ହଁ। ଭାଙ୍ଗି ଯିବା ନ। ହେନ୍ତା କେଁ, ଦେଖମା, କଂଗ୍ରାଚୁଲେସନ୍, ତୁମର ଦାଁତ ଭାଙ୍ଗବାର୍ ଲାଗି ହେଲା। ଆଉ ମୁଇଁ ବାହାରୁଛେଁ ଘରକେ ଯାଉଛେଁ ନ ହୋ, ଆରୁ ଭାତ ଖାଇମି ହୋ, ବେଲେ ଯାଉଛେଁ। ପିପଲ୍ ମେଡ୍ ଚକୋଲେଟ୍ କାଣା ଗୁଟେ କହେସନ୍, ହେନ୍ତା ଚକୋଲେଟ୍ ତ ଖାଇଲେ ଭଲ୍ ଲାଗ୍ସି। ଆଉ ଇଆଡ଼େ ମୋର୍ ନାନୀ ଆସ୍ଲାନ, ଭାତ ଭୁତି କାଢ଼ି ଦେଇଥିବା, ଯାଇକରି ଖାଏସି। ଆଉ ତାର୍ ମୋବାଇଲ୍ ଚାର୍ଜ କରସି, ତାରପରେ ପରେ ତମକେ ସବୁ ଦେଖଉଛେଁ। ଏଇ, କାଁ କରୁଛୁ ବୁଆ? ଇଆଡ଼େ କମିଆ। ଆ ନା ବୁଆ। ଏ ଦେଖ, ଖେବାରଟା ସବୁ, ଆ, ନେ, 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 ନେ। डरता है। ଡରି ବୁଝୁ। ଝାଡୁ ପଟେ ଅଛି ଦେଖ। ଓଇ। ଖତରା ଆଏସନ୍ ହୋ, ବାରିଆଡ଼େ ଥିସନ୍ ନାଇଁ ମାନେ ଆଉ। ପୁରା ଡାକବା କି ଆଏସନ୍, ବାକି ଖୁସ୍ ଲାଗ୍ସି। ଖାଏବାର୍ ଲାଗି ନିନ, ବାକି ଏମାନକେ ଆର୍ ଖାଏବାର୍ ଲାଗି କାଣା ଦେଇ। କାଁ ବୋ? ଲାଇନ୍ ହେଇଯାଉଛି। ଓହୋ ହୋ। ନା ସରଲା ଭାଇ, ଏବେ ଖାଇଲି ଆଉ ଏବେ ଯାଉଛେଁ ବୋଇଲେ ଏଇଟା ଚାର୍ଜ କରିଥିଲି, ହେ ଦାଦା ଘରନ ଇନଭର୍ଟର ହେଟା ଲାଗିଛେ, ତ ହେନ ଚାର୍ଜ କଲି ଆଉ ଏବେ ଯାଉଛେଁ। ତ କାଣା ଆଉ କହେବି ହୋ, ହେନ୍ତା ଏକା ଭିଡ଼ିଓ ବନେଇ ନି ପାରବା, ଗୁଲଗୁଲା ସୁଲସୁଲା ହେଇକରି ଘରେ ଅଛେଁ, ଟେନସନ୍ ହୋ। ବାକି ଜାନ ବ୍ଲେଜର୍ରେ କେନ୍ତା ହଉଛେ ଦେଖ, ବ୍ଲେଜର୍ ବ୍ୟାକଗ୍ରାଉଣ୍ଡ କେନ୍ତା ହଉଛେ, ମସ୍ତ ହଉଛେ। ବାକି ମୋର୍ ସର୍ଟ ଭିଡ଼ିଓ ମାନେ ଯାଅ ଦେଖ, ଭଲ୍ ଲାଗ୍ବା। ମୁଇଁ ବି ବନାଲି ନ କେତେ ସର୍ଟ ଭିଡ଼ିଓ ଯେ, ଟିକେ ଟିକେ ଦେଖ, ଭଲ୍ ଲାଗ୍ବା ହୋ। କାଁ କରୁଛ ତୁମେ? ନାଇଁ ଦେଖବା। କାନି ଅଟକାଲ। ବୋଇଲେ ଉଠାବାର ଆସାନ ତରିକା ଥିଲା, ଓ ବସ୍ କହିଦେଲି ପଲେଇ ଆଇଲା। ବୋଇଲେ ସେ ଫେନ୍ସି ବାଲା କି କେନ୍ ବାଲା ଟେ ହେଇଥିଲା, ମୁଇଁ କହିଲି କି ଆ ଦେଖିଆ, ଦେଖିଆ, ଜଲ୍ଦି ଦେଖିଆ ବୋଇଲି ଯେ ପଲେଇ ସେ ସଁ କଲା ବୋଇ ଘିନବାର୍ ଲାଗି। ଦେଖିଲୁ କାଁ କାଣା ଥିଲା। ବୋଇଲେ ସାଦା ଉଠ, ଉଠ, ଆ ଉଠ, ଟିକେ ଉଠ ବେଲେ ନି ଆସେ କିନି, ହେନ୍ତା ପ୍ଲାନ୍ ଟେ ଲଗାବ କିନି, ଶସ୍ତା ସୁନ୍ଦର ପ୍ଲାନ୍। मस्त प्लान है। ହେ, କେ ଦେଖିଆ, ଦେଖିଆ, ଦେଖେ ତୁମେ ଆ। କାର୍ ନା? ହସି ନି ପାରବାର୍ କି ଗାଲି ନି ପାରବାର୍ ତମେ। କେନୁ, କେଁ ହେଇଛେ ଦେଖମା? ଖାଲି ହେ ଜାଗା କେନ? ବେଟା ଶୁଇ ପଡଲା କେଁ ନିନି? ଶୁଇ ପଡି ଯିବା ଲାଗୁଛି ହୋ। ଆଉ ବହୁତ ଟାଇମରେ ଶୁଇଥିଲା। ହଁ, ଶୁଇ ପଡ, କାଉ, କାଉ। क्या क्या बोला तूने? ବୋଇଲେ ଜଷ୍ଟ ଏବେ ଭିଡ଼ିଓଟେ ବନାମା କାଁ ଭାବୁଛେ, ଛୋଟ ଭିଡ଼ିଓ। ଚଲ କେଁ ନା ମଜା। ନାଇଁ, ନାଇଁ ହେବା। ନିନି କାନ୍ଦୁଛେ, ନିନି। ଆଚ୍ଛା, ନିନିକେ ଶୁଆସୁଁ, ତାପରେ ନିନିକେ ଭଲ୍ ନି ଲାଗବା। ଭିଡ଼ିଓ ବନାସୁଁ। ହଁ, ଭଲ୍ ନି ଲାଗବା ପରେ। ବୋଇଲେ ଟିକେ ଝାଡ଼ା ହେଇଯାଉ ଆଉ ବାନ୍ତି ବି ହେଇଗଲା 2 ଦିନ ହେଲା, ଏବେ ଟିକେ ଯାଉଛେ। ହଁ, ସରି। ବାନ୍ତିର କମିଥିଲା, ଏବେ ଜର୍ ତ ହେଇଯାଇଥିଲା, ଆଉ ହେଥିଲାଗି ହେନ୍ତା ଟେନସନ୍ ଏକା, ହେନ୍ତା ଥୋଡ଼ି ନା ଭିଡ଼ିଓ ହେଥିଲାଗି ନାଇଁ ବନେଇ ପାରତେନ୍, ଝାଡ଼ା ଝୁଡ଼ି ହେଇଯାଇଛେ। ତ ନିନି ଭଲ୍ ହଉ, ଆଉ ଭଲସେ ଭିଡ଼ିଓ ବନାମା, ହେଟା ବଲମି, ବାକି ଫେର୍ ସେ ଭିଡ଼ିଓ ବନେଇ ନି ପାରେ ମୁଇଁ ଜାନିଛେଁ ଆଉ। बेटा, तुमसे ना हो पाएगा। हमें तुम्हारे लक्षण बिल्कुल ठीक नहीं लग रहे, तुमसे ना हो पाएगा। ହେନ୍ତା ଏକା ହେଇଛେ ହୋ, ମିଡିଲ୍ କ୍ଲାସ୍ तो बस जानते हो, जिंदगी तो मिडिल क्लास नहीं होना चाहिए, बस सब होना चाहिए, मिडिल क्लास ନାଇଁ ହେବାର୍ କଥା। କାଁ କରି ବୋଇଲେ ମିଡିଲ୍ କ୍ଲାସ୍ରେ ଆକ୍ଚୁଆଲ୍ କାଁ ସେ ଦେଖ, କେନ୍ ପାର୍ଟି ଫାର୍ଟି ଗୁଟେ ଯୁଉଛ ବୋଇଲେ ଭଲ୍ ପ୍ୟାଣ୍ଟ ସାର୍ଟ ନି ପିନ୍ଧଲେ ଭଲ୍ ନି ଲାଗେ। ଡ୍ରେସ୍ ହଉ, ପ୍ୟାଣ୍ଟ ସାର୍ଟ ବୋଇଲେ ଦେଶୀ ୱାର୍ଡ଼ କହେଲି, ବୋଇଲେ ଡ୍ରେସିଂ ଭଲ୍ ନି ଥିବା ବୋଇଲେ ଭଲ୍ ନି ଲାଗେ, ଯାଇ ନି ହୁଏ। ଆଉ ପୁରା ଲାଷ୍ଟ ହେଇଥିବା, ପୁରା ବୋଇଲେ ଲୋ ହେଇଥିବା ବୋଇଲେ ଫଟା ଟୁଟା କରି ପିନ୍ଧିକରି ଯାଇ ପାରବ। କାଁ କରି ବୋଇଲେ ସେଥିରେ ଫ୍ରେଣ୍ଡ ବୋଇଲେ ଜାଣା ଥିଲେ ବି ସେ ଲାଇନ୍ ଲେ ମୁଲୁ ପିନ୍ଧିଥିବ ନା, ହେନ୍ତା କରି ଯାଇ ପାରବ। ଆଉ ମିଡିଲ୍ ହେବା ବୋଇଲେ ଭଲ୍ଟା ଦିନେ ପିନ୍ଧବ, ଖରାପଟା ଦିନେ ପିନ୍ଧବ, ଭଲ୍ ନି ଲାଗେ ବୋଇଲେ କେନ୍କି ଗଲେ। ହାଡ଼େ ବି ଜର୍ ହଉଛେ, ସିଆଡ଼େ ଜର୍ ହେବା ବୋଇଲେ ଇଆଡ଼େ ତ ଜର୍ ହେବା ନି। ନି ହୁଏ। ହେବା, ଇଆଡ଼େ କି ତୁମେ ଭିଡ଼ିଓ କାଁ ବନଉଛ? ନି ବନାବାର, ଏ ଦେଖ ବନା। ଫାଇନାଲି ଆମେ ଘରୁ ପଲେଇ ଯାଇଛନ୍ ପରେ, ଘରୁ କେନୁ? ଏ ନା, ଇଆଡ଼େ ଛୁଆମାନେ ଠିଆ ହେଇଛନ୍, କାଁ କରୁଛନ୍ ଦେଖो जा रही, ତାପରେ ରିଲ୍ ଫିଲ୍ बनाएंगे। କାଁ କରୁଛ ବୋ? ମାୟା ଫାଲେ ଦେବୁ କେଁ? ହେଁ? ଦେବୁ ଦେ। ହେଁ, ଧର ତ ଧର, ଛଣା ସେ ଧର। ହେଁ? ରିଲ୍ ଟେ ବନାମି ବୋଲଛେ, ଏତେ ଲେଜ୍ ଲାଗୁଛେ ଇଟା କି କିଏ ଜାନେ। ଇତାର ସାମନେ ମତେ ବି ଲେଜ୍ ଲାଗୁଛେ ପୁରା। ବୋଇଲେ ମୁଇଁ ଭିଡ଼ିଓ ବନଉଥିମି ବୋଇଲେ କି ନି କରବା, ନହେଲେ ମୁହଁକେ ଦେଖି ଦୁଖା ଦେସି ବୋଇଲେ ଭଲ୍ ଲାଗେ, ଟିକେ ଲେଜ୍ ଲାଗି ଆସିବ। ଓ, ବନାମା, ବନାମା, ଟେନସନ୍ ନି ନିଅ, ବନାମା। ଆଜ୍ ନି ହେଲେ କାଲ୍ ବନାମା, କାଲ୍ ନି ହେଲେ ପରଦିନ ବନାମା, ହେନ୍ତା ତ ବନେଇ ଚାଲିଛେଁ, ମୁଇଁ ବି ହେନ୍ତା ବନାମା ଏକା। ଆଉ ବନାମା। ଫଟୋର ପୋଜ୍ ଦେଲୁ କେଟା? ପୋଜ୍ ବେଲେ କେନ୍ତା ଲାଗେ? ପୋଜ୍ ବେଲେ ସେ ରକତ୍ ବାଗି, ରକତ୍ ଥିସି ପୋଜ୍, ତୋର୍ ଦିହ ପୋଜ୍ ଅଛେ କା ମତଲବ ହେଟା ଏକା ପୋଜ୍ ଏ। ରହିଥା। କ୍ୟାମେରା ତ ଦୁଇଟା ହେ ବୋଲଛେ ମୋର୍ ଭାଇ। ତୁଇ ଏନ୍ତା ଯୁଡ଼େ ଅଛେ କେଁ? ନାକେ ନ ଯାଇଛେ କ୍ୟାମେରା। ଦୁଇଟା ଏ ଅଛେ ଆରୁ ଦୁଇଟା ନାକ୍ ଅଛେ କି? ସାଇଡ୍ ଗୁଟେ ଠାନେ ରହିଯାଇଛେ। ଆଗରୁ ଗଲା ତ ନାଇଁ ନ, କାଇଁ କହି ନି ପାରବା। ଆଗରେ ଅଛେ। ବିଶ୍ୱାସ କର। ଭିଡ଼ିଓ କା ବନଉଥିଲ କହ, ମୁଇଁ ତ ନାକ୍ କାନ୍ ଦେଖଉଛେ। ଫଟୋ ଘିଚିଛେ ବେଲେ ଆଉ ଭିଡ଼ିଓ ବନେଇଦେଲି, ନାକ୍ କାନ୍ ଦେଖଉଛେ, କ୍ୟାମେରା ନାକ୍ ଅଛେ, କ୍ୟାମେରା ଯୁଡ଼େ ମୋର୍। ଛିରି ହେଲା। ବହୁତ ପାତଲା ହେଇଗଲି ନ, ବଡି ଦେଖୁଛ ତ? ବଡି ବହୁତ। भाई साहब, कुछ ज्यादा नहीं हो गया ये? मतलब, कुछ भी। ବଡି ଦେଖ, ବଡି। ମୁଇଁ ବହୁତ ମୋଟା ହେଇଗଲି ନ, ଦେଖ। ମୁଇଁ ଦେଖୁଛେଁ ଦୁସରା ମୋବାଇଲରେ, ଫେସବୁକରେ ସେ ଆମର ନି ଚିକେନ ବିରିୟାନୀ ଖାଏସନ୍ ଯେନ୍ ଚିକେନ ଲେଗ ପିସ୍। ଦେଖୁଛେ, ଟୁଣ୍ଡ ଦେଖ ଆର୍ ହାଲତ ଦେଖ। ଖାଇବୁ କେଁ ବେଟା? ନିନି? ଖାଇବୁ? ମାମା କରିବୁ ରେ ବା। ମାମା କହିବୁ? ଷ୍ଟାର୍ଟ ହେଲା ଫେର୍। ଆଉ ସ୍ପେଶାଲି ପୁରା ଏଜିନ୍ ଜଗେ ମାଂସ ଖାଇବାର୍ ଲାଗି ପୁରା ନି କହନ, ବାକି ଆମେ ମାଂସ ନାଇଁ ଖାଇବାର୍ ତେଲୁ। ଖାଇବୁ କେଁ? ଟିକେ ଦେଖ। ଆଣ। ଆନି ଯିମି କାଁ ହେନି, ଖାଇବୁ? ଏଁ? ଏନ୍ତା ଦେଖ ଯେ, ଯେନ୍ତା କଲେ ଏନ୍ତା କରବା, ଇଆଡ଼େ ଦେଖ। ଖାଇବ ଗୋ ଯେ। କେନ୍ତା ମେସେଜ କରୁଛେ ଦେଖବା କଥା। ଇଟା ମାମ ଥି ଦି ଇଆଡ଼େ। ବୋଲେ ଇଟା ଆକ୍ଚୁଆଲ କାଣା ହେଲା କି, ଆଲୁ ଥି ମାଂସକେ ଦେଖୁଛେଁ ଯେ ମାମ ମାମ ବୋଲୁଛେ। ଆକ୍ଚୁଆଲ ଫେର୍ ଭୁକା ବି ଅଛେ, ଭୁକା ଥିଲେ ଜିନିଷ ତ ମାଂସ ଫାଂସ ଯେ ଖାଉଛେ, ଯେ ଚିକେନ ଲଭର ମାନେ ଅଛ, ସେମାନେ ଦେଖୁଥିବ, ଖାଉଥିବ ବୋଲେ ତାର ଖତରା ଲାଗ୍ସି। ପେନ୍ ଉପରୁ ପିଇ ଦେଇଛେଁ, ଏଇଟା ଭିଜି ଯାଇଛେ। ମାମାମ ଖାଇବୁ ବେଟା? ଆରେ ମାମାମ ଖାଇବୁ? ଖାଇବୁ ବେଟା? ଆନମା ହେନ୍ତା। ମୁଇଁ ପୁରା ଦୁକାନ ବଜାର ଭିଡିଓ ଏନ୍ତା ବନାସି, ଦୁକାନରେ ଥାଇ ଥାଇ। ମୁଇଁ ଦୁକାନେ ଆକ୍ଚୁଆଲ ଥିସି, ବହୁତ ଦିନ ପରେ ଆନସି ଭିଡିଓ, ଲେଟ୍ ହେସି। ମୁଇଁ କାଁ କରି ବେଲେ ଭିଡିଓ ବନାବାର ଏନ୍ତା କାଣା ବନାମି ହେନ୍ତା ଭାବୁଥିସି ନ। କାହାକେ ଯଦି କାଣା ଦରକାର କିଛି ଜାନିଛ ବୋଲେ ସର୍ଗୁସନ୍ କର, ସଲ୍ୟୁସନ୍, ସର୍ଗୁସନ୍ ସଲ୍ୟୁସନ୍ କର, ମୁଇଁ ସେନ୍ତା ଭିଡିଓ ବନାମି। ଓ ତୁମେ କହ ଯେ ସେନ୍ତା ଭିଡିଓ ପ୍ରକାରର ଭିଡିଓ ବନା ବୋଲ, ମୁଇଁ ସେନ୍ତା ଭିଡିଓ ବନାମି ହେଲା। ଆଜ୍ କେନ୍କି ଯିବାର୍ ଲାଗି पैसा ही नहीं है मेरे पास घूमने के लिए, ହେଥିଲାଗି ମୁଇଁ ନାଇଁ ଦେଖାବାର୍। ତ ଭିଡିଓ ହେଥିଲାଗି ଇନୁ ଇନୁ ବନାଲି। ତ ନେକ୍ସଟ ଭିଡିଓ କେନେ ଗୁଟେ ବନାମା, ତମକେ କହେମି ସବୁ କିଛି, ଠିକ୍ ଅଛି, ଚାલો।